ଦିହିପାହା ଫିଟ୍ ରଖବାର୍ ଲାଗି ଚାହୁଁଥିଲେ ବ୍ୟାୟାମ ବହୁତ ଜରୁରୀ। ସଖାଲୁ ଉଠିକିରି ଘଡ଼େ ଚଲାବୁଲା କରବାର୍ ସାଙ୍ଗେ ବ୍ୟାୟାମ କରବାର୍ କଥା। ଆଏଜକାଲି ଲୋକ୍ ଜିମ୍ ଯିବାର୍ ଲାଗି ମନ୍ କରୁଥିବାର୍ ବେଲକେ ବହୁତ ଫ୍ୟାନ୍ସି ଜିମ୍ ମାନେ ଖୁଲି ବସଲାନ ସବୁନେ। ହେଲେ ସଭେ ଇସବୁ ଜିମ୍ ଯିବାର୍ ଲାଗି ସକ୍ଷମ ନୁହଁ। ଯେନ୍ତା ସମସ୍ତେ ଜିମ୍ ଲେଖେନ୍ ସୁବିଧା ପାଇପାରବେ ଆର୍ ନିଜକୁ ଫିଟଫାଟ୍ ରଖିପାରବେ, ହେଥିର୍ ଲାଗି ଓପନ୍ ଏୟାର ଜିମ୍ ମାନେ ଖୁଲା ଯାଉଛେ ରାସ୍ତା ତରା ମାନକେ। କଳାହାଣ୍ଡି କେସିଙ୍ଗାନେ ହାଇସ୍କୁଲ ପାସେ ଗୁଟେ ଓପନ୍ ଏୟାର ଜିମ୍‌ର ବ୍ୟବସ୍ଥା ହେଇଛେ। ଏନ୍ଏସି ଆଡୁ ଇ ଜିମ୍ ଖୁଲା ଯାଇଥିବାର୍ ବେଲକେ ମାହଲିଆନେ ଇତାର୍ ବ୍ୟବହାର ଯେ କେହି ଭିଲ୍ କରିପାରବେ। ଏକ୍ସରସାଇଜ୍ ଲାଗି ଜିମ୍ ଉପକରଣ ସବୁ ଲାଗିଛେ ଇଠାନେ। ଲିଫ୍ଟିଂ, ଷ୍ଟ୍ରେଚିଂ ଲେଖେନ୍ ସୁବିଧା ରହିଛେ। ରାସ୍ତା ତରାନେ ଇ ଓପନ୍ ଏୟାର ଜିମ୍ ଥିବାନୁ ଲୋକ୍ ଆଏଲା ଗଲା ବାଟେ ଘଡ଼େ ଇଠାନେ ଭିଲ୍ ଏକ୍ସରସାଇଜ୍ କରିପାରୁଛନ୍। ଜିମ୍ ଇଟା ଆମର୍ ହାଇସ୍କୁଲରେ ଇଟା ମଜୁତ ହେଇଛେ। ଇଟା ଆମେ ସନ୍ଧ୍ୟାକେ ସକାଲେ ସବୁଦିନ ଇଟା ବଡି ଫ୍ରି କରବାର୍ କାଜେ ଆଇଛୁଁ। ନା, ଇ ଜିମ୍ ହେଇଛେ, ଇଟା ଏନ୍ଏସି ଆଡୁ ହେଇଛେ। ଇ ଫିଲ୍ଡ ନେ ଯେନ୍ ଅଛେ, ଇଟା ଏକ୍ସରସାଇଜ୍ କରବାରଟା, ଇନେ ପୁରା ଲୋକର୍ ଫିଟନେସ୍ ବନି ପାରବା, ବାର ମାରବାରଟା, ଡେଙ୍ଗ୍ ହେବାରଟା, ସବ୍ ଇନେ ଅଛେ। ଛୁଆମାନେ ଇନେ ସବୁଦିନ ସକାଲେ ସନ୍ଧ୍ୟାନେ ଆସୁଛୁଁ, ଇନେ ଜିମ୍ କରୁଛୁଁ, ଇନେ ଖେଲୁଛୁଁ, ବଡିକେ ଫ୍ରି କରୁଛୁଁ। ଇନେ ଖୁବ୍ ଖୁସି ଲାଗୁଛେ, ଜିମ୍ ହେଇଛେ ଇନେ ଯେ ସବୁଦିନ ଆସୁଛୁଁ, ଖେଲୁଛୁଁ, ଭଲ୍ ଲାଗୁଛେ। ଛୁଆମାନେ ଆସିକିରି ଇଠାନେ ଫି ଦିନ ବ୍ୟାୟାମ କରୁଛନ୍। ଭିନ୍ ଭିନ୍ ଉପକରଣ ଲାଗିଛେ, ଯେନ୍ଥିରେ ଇମାନେ ଭିଲ୍ ଏକ୍ସରସାଇଜ୍ କରିକି ନିଜକୁ ଫିଟ୍ ରଖୁଥିବାର କହିଛନ୍। ଇଟା ଓପନ୍ ଜିମ୍ ଆସିଛେ, ଆରୁ ଏନ୍ଏସି ଆଡୁ ସବୁ ଲୋକର୍ ଗୋଡ଼ ହାତ ବି ଫିଟ୍ ହେସି। ଘର୍ ପାସେ ଫେର୍ ଦେୟମୁକ୍ତ ଭାବେ ଏନ୍ତା ସୁନ୍ଦର ବ୍ୟବସ୍ଥା ଦେଖିକିରି ଅଞ୍ଚଲର ଲୁକେ କେତନି ଖୁସ୍ ଅଛନ୍ ଆର୍ ଇଠାନେ ଆସିକିରି ଘଡ଼ିଏ ସମିଆ ଦଉଛନ୍ ନିଜର୍ ଶରୀରକେ ସୁସ୍ଥ ରଖବାର୍ ଲାଗି। ଏନ୍ଏସି ଆଡୁ ଆମର୍ ବିଦ୍ୟାପୀଠ ଫିଲ୍ଡରେ ଆମର୍ ଜିମ୍ ଗୁଟେ ହେଇଛି ଫ୍ରିରେ। ଆମେ ସକାଲେ ସନ୍ଧ୍ୟାରେ ଆମେ ପ୍ରାକ୍ଟିସ୍ କରିବା କାଜେ ଆସୁ, ଏକ୍ସରସାଇଜ୍ କରୁ, ଆରୁ ଫିଲ୍ଡର ଚାରିଆଡ଼େ ରାଉଣ୍ଡ ମାରୁ, ତାପଛେ ଆମେ ଖେଲୁ ହକି। ଆଜିକାଲି ଲୋକମାନେ ପଇସା ଦେଇକିନା ଜିମ୍ ଯାଉଛନ୍, ଇଟା ଓପନଲି ଜିମ୍ ଅଛେ, ଇନକେ ବି ଆସି ପାରବେ। ଭବାନୀପାଟଣାନୁ ଅନ୍ନପୂର୍ଣ୍ଣା ପଣ୍ଡାଙ୍କ ରିପୋର୍ଟ, ଜୁହାର।